ପିନ୍ଧା ଦେଖ, କପଡ଼ା ନି ଲେତା ନି। ଏ ବୁଆ। ଆଗୋ ରାଧିକା ବୋଇଲେ ବାଇ କି ହେଲୁ, ମୋକର ଏ ପାପ ଚରିତ୍ର କାହିଁ ଶୁଖିଲୁ, କାହିଁ ଶୁଖିଲୁ? ଏ ବୁଆ ଗୋ, ଏ ବୁଆ ଗୋ, ଏ ବୁଆ ଗୋ, ଏ ମା ଗୋ। ସହଜେ, ସହଜେ, ଏ ବୁଆ ଗୋ। ଓଏ, ମୋର୍ କାନ୍ କେ ନେ ହାଟକବ। ଆଗୋ ଏ ପାପ ଚରିତ୍ର କାହିଁ ଶିଖିଲୁ, କାହିଁ ଶିଖିଲୁ? ଓଏ ଗୋ ମା। ଏ ପାପ ଚରିତ୍ର କାହିଁ ଶିଖିଲୁ? ଇଟା ପାପ କଥା। ଏଇଟା ଭଲ କଥା କହୁଛେ। ପରର ପିଲା। ଓଏ ଗୋ ମା, ଇଟା ପାପ କଥା ନାଇଁ ସେ। ପରର ପିଲା, ପରର ଟୁକେଲ କେ ଭଗବାନ ଛାତି ତଲେ ଲେଖି ଦିଛେ। ହେଟା ଜୁଆନ ଟୁକେଲ ଆର୍ ଜୁଆନ ଟୁକେଲ ପିଲା ମାନକେ ଲେଖସନ୍। ଆର୍ ତମେ ସେ କାଁଟା? ମୁଇଁ ତ ବିବାହିତା ନାରୀ। ଏ ମା, ଇ ବିହା ହେଲା ଲୋକ ନାଇଁ ମଜା ଅଛି। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର। ଏ ମା, ଘନା ନାଇଁ ମାରବୋ। ମାରମି, ସୋର ନାଇଁ ପାଇବା। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର। ଏ ମା, ପଥର ନାଇଁ ସେ, ଏ ବୁଆ ଗୋ। ଏନ୍ତି ନାଇଁ ସେ ପଥର ଆର୍ ମାର। ତାଙ୍କର ନାମେ କହିଲେ ପାଉଲ ଯେ ତୁ ଅଟେ ବଡ଼େ ସିଆଣ। ଏ ମା, ନ ଜାଣି କହ୍ନେଇ ଗୋ କହିଦେବେ ପୁଣି। ଛୁଆ ଲୋକ ନାଇଁ ଜାଣିକରି କହି ବି ଦେଲା। ଓଏ, ଛୁଆ ଅଛି। ଦେଖନୁ। କାଳ ରୂପୀ ଯମ ମୁଇଁ ନି ସୋର ପାଇବାର। ମୁଇଁ ବି ଏନ୍ତି ବଲବା ବେଲେ। ଚିତ୍ରଗୁପ୍ତ। କେନ୍ତା ଯମ ଯିବ? ଚାଲ। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ହଁ। ଛୁଆ ଲୋକର କଥା କେ ତୁମେ ନାଇଁ ଧରବ। ବଡ଼ ହେଲାନ। ହେ ପିଲା କହୁନ୍ କହୁନ୍ କହି ବି ଦେଲେ। ହେ ପିଲା, ତୁମେ ଯାହା କହବ ତାହା ତୁମେ କରବ କେ? ହଁ। ଦୂତୀ କେ ଗୋ, ତୋର ତ ମନେ ନି କରବ ବିଚାର। ଖାଇ ଖାଇ ତୁମେ ମତେ ନାଇଁ ଚିହ୍ନବାର, ଆମ ଘରେ କେତେ କେତେ ଅସ୍ତ୍ର ରଖିଛୁ ଯେ। ହଁ, ଏ ଗୋ, ମକର ସାଙ୍ଗ ଆସଲେ ଯେ ଆମର୍ ଗାଁ ଥି ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ହଜାର ହଜାର କଳାକାର ମାନେ ଆସବେ, ଭଗବାନଙ୍କର ନାମ ଯଜ୍ଞ କରବେ। ବୁଝରେ, ମୁଇଁ ଯେ କୁହରି ଯାଉଛେଁ ଯେ। ଆର୍ ସେ ଭାଇ ଖାଇ କିଏ ନନ୍ଦ ନନ୍ଦନ ପରେ ପଠେଇଛନ୍ ଯେ ହେଟା ମତେ ଏ ଆଦୁଇ କେ ଦିନେ ମାରବ। ଏ ମା, ପିଲାକେ ଅସୁବିଧା ତମେ ନାଇଁ ଭାବ, ମୁଇଁ ତମକେ କାଏଁଥି ଲାଗି କହୁଛେଁ। ତମେ ଦେଖ, ତମର ପିଲାର ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ, ଗାଡ଼ି ଅଛେ, ମଟର ଅଛେ, ଗିଆ ଅଛେ। ଚୁପ୍! ମଜାକ ନାଇଁ କରବାରେ ମକର, ତାର ଗିଆ ମାନେ ଦେଖ, ଏଡେ ଏଡେ ଅଛେ। 12 ଲିଟର, 13 ଲିଟର ଗୁଟେ ଗୁଟେ ଗିଆ, ତାର ଘୋଡ଼ା ମାନେ ଦେଖ, ଏ ବମ୍ବା ବମ୍ବା। ଡେଲି ଦୁଉଛେ। ଘୋଡ଼ା ବେଲେ। ଡେଲି 5 ଲିଟର, 7 ଲିଟର। ଗୁରସ୍। ଗୁରସ୍ ଥି ଗାଧବ, ମୁହିଁ ଥି ଶୁଇବ ଆର୍ ଘି ଥି ବୋଇଲେ ଘି ଥି ଖାଇବାର ଗୋରସେ ଅଞ୍ଚବ ଗୋ, ପିଲାର ତାର କହିଦେ ଗୋ। ଏ ତୋର ମୁଡ଼ର ବାଲ୍, ତୋର ମୁଡ଼ର ଇ ତୋର ଆରେ ଭୁଏଁରି ବାମ ନାଇଁ କର ଗୋ ମା, ହଁ କର। ଦୂତୀ ଜାଣିଥା ରେ। ଆରେ ହେ ପର ପିରତି ବିଷମ। ଦେଶର ବି ଲୋକ୍ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢୁଛନ୍। ଇ ମେହେଜି ବୁଢ଼ୀ ହେଲା କେ ଦେଖନି। ଇ ଅର୍ଚ୍ଚନା ପାଢ଼ୀ। ଅର୍ଚ୍ଚନା ପାଢ଼ୀ ନେ ବଲବୋ, ମୁଇଁ ତାର ବହେନ ଏ। ଇତାର ନା ଗୁଡୁ ପାଢ଼ୀ ଗୋ। ଇ ବୁଢ଼ୀ ହେଲା କେ ଦେଖ, ଇ କେତେ ଗହକି ହଉଛେ ଭାଇ। ଏ ମୋକେ ମାଇ ତ ମୁଇଁ ପିଲା ଛୁଆ ଜୁଆନ କନି, ମୁନିଷ କମଉଛେ, ମେହେଜି କମଉଛେ, 2 କେଜି ଝାଡୁ। ଆରେ ହେ ପର ପିରତି ବିଷମ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ଆଚ୍ଛା। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ, ଜାଣିଥା ରେ। ମୋର ପିରତି ବିଷୟ। ଜୁହାର କରି, ଜୁହାର କରି। ମୁଇଁ ଯେ ମକର ସାଙ୍ଗ ଆଇଲେ ବୋଲିକରି ଚାହା, ପେନ୍, ନାସ୍ତା ପତର ଯୁଗାଡ଼ କରୁଛେଁ। ଏ, ଚା ପେନ୍ ଦେଉଛେ ନେ ବଲା, ମୋର୍ ଘରର୍ ଲୋକର୍ କମେଇ ମୁଇଁ ଖାଉଛେଁ। ମଝା ପେଟେ ମାରମି ତୋର। ଯେ ପେଟ୍ ସୋର ପାଇବୁ ଜାଣିଛ? ପେଁ ପେଁ କରବା ତ। ହଁ, କହେ ଗୋ। ହଁ। ତ୍ରେତୟା ଯୁଗରେ ଅହଲ୍ୟା ବୋଲି କରି ଜଣେ ସୁନ୍ଦରୀ ସ୍ତ୍ରୀ ଏ ଥିଲେ। ଶନିବାର। ଆରେ ଶୁଣିଆ ଗୋ। ମେ ପର ନାକଚନା ପାଢ଼ୀ। ତ୍ରେତୟା ଯୁଗରେ ଅହଲ୍ୟା ବୋଲି କରି ଜଣେ ସୁନ୍ଦରୀ ସ୍ତ୍ରୀ ଥିଲେ। ଏ ଦେ, ଦେ, ତାର ଚୁକେ ସୁନ୍ଦରୀ। ମୁଇଁ ବି ମୋର ବ୍ଲକ ପଞ୍ଚାୟତ ଗୁଟେ ସୁନ୍ଦରୀ ଥିନି। ତାର ଚୁକେ ସୁନ୍ଦରୀ। ନାଇଁ, ଇଛନ୍। ଏ, ମୁହଁ କେ ଦେଖ ରେ। ଇଛନ୍ ନେ ଦେଖ, ପିଲା। ଗାଁ ଲୋକ ଦେଖ। ହଁ, ଏ ମାକଡ଼ କି ଗୋରେଲା ବାରି ଦିଶୁଛି। ହଁ, ପିଲା ଛୁଆ ହେଲା ନା ଆର୍ କେଁ? ଗୋରେଲା ମୁହଁ। ସେଇ ପରେ ସୁନ୍ଦରୀ ଥିଲେ, ତାଙ୍କର ଗାଁ। ପୁରା ସୁନ୍ଦରୀ ମା ଗୋ। ସ୍ୱର୍ଗର ଦେବତା ମାନେ ଅହଲ୍ୟା ରୂପ ଯୌବନକେ ଦେଖିକରି ଥରହର ହେଇଯାଉଥିଲେ। ମୋର ବି ରୂପ ଯୌବନକେ ଦେଖିକରି ଆଚ୍ଛା ଆଚ୍ଛା ନେତା ମାନେ ହଲି ଯାଉଥିଲେ। କରୁଥିଲେ, କରୁଥିଲେ। ଇଛନ୍ ନେ ନା, ଇଛନ୍ ନେ ନା। ଦିନେ ସ୍ୱର୍ଗର ରାଜା ଇନ୍ଦ୍ର ଚନ୍ଦ୍ର ଆସିକରି ଅହଲ୍ୟା ରୂପ ଯୌବନକେ ସହି ନାଇଁ ପାଇଲା, ତାର ସଙ୍ଗେ ପିରତି କରିଥିଲେ। ହଁ। ହେ ପର ପିରତି କରିଥିଲା ଅହଲ୍ୟା। ଆଚ୍ଛା। ବୋଲିକରି ତାର ସ୍ୱାମୀ ଗୌତମ ଋଷିଙ୍କର ଶାପରେ ପାଷାଣ ପଥର ହେଇଯାଇଥିଲା। ବାह, ପଥର ହେଇଯାଇଥିଲା। ହଁ। ପଥର ନାଇଁ ହେବାର କଥା। ହି ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ମୋର ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ ପର ପିରତି ଭୀଷଣ। ଲାଜ ସରମ ଲାଗୁଛି କି? ଏ ତୁମର ଘର ବାଲା ଯୋଉଛନ୍ ନା, ଚାବି କାଠି ଦିଏ ତାକୁ। ଅଁଟା ଦିଖରି ମେ ଯେ ଖୁଚିଛେ ନା ଚାବି କେ। ଯାହା ପଛେ ଏଲେ ନା ବୋ। ଯେ ଚାବି ଦି ଦେ, ଯୋଉଛନ୍ ନା। ଏଲେ ନା ବୋ। ରଖା ହେଇଛି। ରଖା ହେଇଛି। କମ୍ ନାଇଁ ଗାଧବ, ସୁ ସୁ କରିଥିଲ। ସର୍ଦି ଖାଁସି ହେବା। ନାଇଁ, ରଖିଦିଛେ ନା। ଏ ମକର, ଜଳନ୍ଧର ବୋଲିକରି ଜଣେ ଦାନବ, ହଁ। ମର୍ତ୍ତ୍ୟ ମଣ୍ଡଳରେ ହାହାକାର ମଚେଇ ଦଉଥିଲା। ଆଜି ଯେନ୍ତା ରାବଣ ହାହାକାର ମଚେଇ ଯାଉଛି, ହଁ। ହେ ପ୍ରଭୁ ଦେବଦେବ ମହାଦେବଙ୍କର ହେ ତାର କାମ ଖତମ ହେଲା ନା? ଇଟା ନାଇଁ ଦଉଛେ ଗୋ। ବର ପ୍ରାପ୍ତି ହେଇକରି। ଆଚ୍ଛା। ଯୁଗେ ଯୁଗେ ରାକ୍ଷସ ମାନେ ଭଗବାନଙ୍କ ଠାରୁ ବର ପାଇକରି ଭଗବାନକେ ମାରବାକେ କୋଶିଶ କରସନ୍। ଆଚ୍ଛା, ଯେ କେନ୍ତା ହେଲା ବାବୁ? ଆର୍ ବାବା? ଭଗବାନକେ କାଣା ମାରି ପାରବେ? ନାଇଁ ମାରି ପାରବେ। ଜଳନ୍ଧର ଦାନବ ଅନ୍ୟାୟ ଅତ୍ୟାଚାର ସହି ନାଇଁ ପାରି କରି ନିଜେ ନାରଦ ମହର୍ଷି ଜଳନ୍ଧର ପାସକେ ଗଲେ। ବାବୁ ଜଳନ୍ଧର, ତୋର ପାଖରେ ବଳ ବୁଦ୍ଧି ସବୁ ଅଛେ, କିନ୍ତୁ ଗୁଟେ ଜିନିଷ ନାଇଁ ନ, ମନେ ରଖିଥା। କାଁଟା ନାଇଁ ନା ବୋଲେ? ପାର୍ବତୀଙ୍କର ପରି ସୁନ୍ଦରୀ ସ୍ତ୍ରୀଟେ ତୋର ପାଖରେ ନାଇଁ। ମାତର ନାଇଁ ନା ଗୋ। ପାର୍ବତୀକୁ ହରଣ କରିବା ପାଇଁ ଜଳନ୍ଧର ରାକ୍ଷସ କୈଳାସପୁରକେ ଗଲା। ଆର୍ ତାର ଦମ୍ ଦେଖ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତରଣ ରେ ମା କଲେ ତରଣ। ମହାଦେବ ମାରିଦେବି ନାହିଁ ଇହାଦେ ଜଳନ୍ଧର, ତୋର ନିସ୍ତାର ନାହିଁ। ହଁ। ଯୁଦ୍ଧ କରିବା ପାଇଁ ଆସୁଛନ୍ ଜଳନ୍ଧର ପାଖରେ। କିନ୍ତୁ ବର୍ଷ ବର୍ଷ ବିତିଗଲା, ଜଳନ୍ଧରକେ କିଏ ମାରି ନାଇଁ ପାରୁଥିଲେ। ଦେଖ। ମହାଦେବକୁ ମଧ୍ୟ କିଏ ମାରି ନାଇଁ ପାରୁଥିଲେ। ହଁ। ଦୁଇ ଲୋକର ଯୁଦ୍ଧ ଏତେ ବିଶାଳକାୟ ପାଲଟି ଯାଇଥିଲା, ଜାଣିଛ? ଦୁଇକେ ଦୁଇ ନାଇଁ ମରୁଥି। କିଏ ନାଇଁ ମରୁଥାଇ। ଆରେ, ମୋକେ ଯଦି 2 ଦିନ ଆଗରନୁ ଯଦି ଫୁନ୍ ଫୁନା ଲଗେଇ ଦେଇଥିତେ, ଦୁଇକେ ଦୁଇ ପୁରା ଉଡ଼େଇ ଦେଇଥିତେ। ନାଇଁ, ନାଇଁ, ଉଡ଼ାସେ ଯେ। ନେ ଗୋ, ମେ ପର ନାଲି ତରାର ଗନ୍ଧରି। କେତେ ଟଙ୍କା ନେସ? ମାରବାଟା? ହଁ। ଗୁଟେ ମାରଲେ 150। ମହାଦେବକେ ତୁମେ ମାରବ? ହଏ, କାଁ ବୋଲସି? ଜଳନ୍ଧରକେ ତୁମେ ମାରବ? ପାରଲେ ତ। ପାରଲେ ତ ନି। ଏ ତାର ପାଦ ତଲେ 33 କୋଟି ଦେବତା ଖଟୁଥିଲେ। ହେନ୍ତା ହେଲେ ନେ ପାରେ। ହେ ଭଗବାନ, ମୁଇଁ ଭୁଲ କହେନି ପ୍ରଭୁ। କାଏଁ ହେଲା ଯେ ଦୁଇ ଲୋକର ମୃତ୍ୟୁ ନାଇଁ ହଉଥି, ମହାଦେବଙ୍କର ଆଉ ଜଳନ୍ଧରଙ୍କର, ଜାଣିଛ? ଆଚ୍ଛା, କାଏଁ ଯେ ନେ ମରୁଥି? ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ସତୀତ୍ୱ ବଳରେ ଦୁହେଁ ବଳିଆର। ତାର ତ କେବେ ନେଇ ହେଲା ମରଣ। ଦେଖ, ବର୍ଣ୍ଣନା ଦେଖ, ଦୁଃଖ। ତ କେବେ ନେଇ ହେଲା ମରଣ। ସତୀ ଜାଣିଥା ରେ ପର ପିରତି ବିଷମ। ଧର୍ମିଆର ହଦ୍ରି, ହଦ୍ରି, ହଦ୍ରି କାନ୍ଦମି। ହଁ। ତମକୁ ଲାଜ ସରମ ନାଇଁ ଲାଗେ? ଆଖିର୍ ପାନି ପାଚ୍ କେ ଆସଲା ନ। ବେଶର୍ମି। ମା ପାର୍ବତୀ ସତୀ ଥିଲେ ବୋଲିକରି ମହାଦେବଙ୍କୁ ଜଳନ୍ଧର ଛୁଇଁ ନାଇଁ ପାରେ। ମୁଇଁ ବି ତ ସତୀ। ମା ବୃନ୍ଦାବତୀ ସତୀ ଥିଲେ ବୋଲିକରି ଜଳନ୍ଧର ରାକ୍ଷସକୁ ମହାଦେବ ମଧ୍ୟ ମାରି ନାଇଁ ପାରୁଥିଲେ। ହଁ। ଆଜିକାଲି କଲି ଯୁଗରେ ମା, ଭଉଣୀ, ନାରୀ ଜାତି ଆମେ ଜଲଦି ବିଧବା ହେଇଯାଏସି। କାଏଁ ଜଲଦି ବିଧବା ହେସି ଜାଣିଛ? ଏ ମାଟା ଜାଦା ମସଲା ଖାଇଲେ। ଓଇ ମସଲା ଖାଇଲେ ବିଧବା ହେବି। କଥା ଶୁଣ। ମାନେ ମସଲା ତି ତ ବେମାର ସେମାର ହଉଛି ଗୋ। ଆର୍ ତେଲ୍ ତି ଅଖାଦ୍ୟ ଖାଇବ। ଅଖାଦ୍ୟ ଖାଇଲେ ଅମଡ଼ା ମାଡ଼ିବ। ପତି ଥାଉ ଝିତିରି କରଇ ଅନ୍ୟ ପତି। ଆଚ୍ଛା। ନିଜର ସ୍ୱାମୀ ଥାଇ ଥାଇ ଅନ୍ୟ ପୁରୁଷ ସଙ୍ଗେ ଯେନ୍ ସ୍ତ୍ରୀ ସମ୍ପର୍କ ରଖବା, ଆଚ୍ଛା। ସାତ ଜନ୍ମ ପର୍ଯ୍ୟନ୍ତ ଅଳ୍ପ ଆୟୁଷରେ ସେ ବିଧବା ହେଇଯାଏସି, ଜାଣିଛ? ହଁ। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ। ଆଉ ତୁମେ ହେ ପିଲାର କଥା ମତେ କହି ଆସିଛ। ହେ ପିଲା କେନ୍ତାଟେ ତୁମେ ଜାଣିଛ କି? ଏ! ଖବରଦାର ଥିବା, ପିଲାକେ ତମେ କହବ ମକର। ହମର ଗଲା କାଟିକରି ପାତି ଦେବି। ହଁ, ଭଗବାନ ପିଲାକେ ସିଂ ଦୁଇଟା ନାଇଁ ଦେବାର ଆରୁ ଲେଞ୍ଜ ଗୁଟେ ନାଇଁ ଦେବାର, ନେଲେ ପିଲା ଗୋବର ହଗୁଛେ, ଗୋରୁ ସଙ୍ଗେ ସମାନ। ହେ ଖର୍ସି ହଗୁଛେ ବଏଲାକେ ଖବର ପେଇ ଗୁନିଆରୁ ଗଲା ବର୍ଷ ଟିକେ ଧାନ କମି ଗଲା ଡାଲୁଆ। ଆର୍ ଦିନ ଆମର ଖେତେ ପିଲାକେ ହଗେଇ ଦେନି ଯେ ଇ ବର୍ଷ ଧାନ। ତାର ମା ଗଲା 22 ତାରିଖ ଧାନ କାଟି ସମଲା ଡୁଲିକେ ନାଇଁ ବାହାରବାର ନା। ହେ ମାନେ ପିଲା ଗୋବର ହଗବେ? ତାର ଲେଞ୍ଜକେ ଉଠେଇ ଦେଖ। ନାଇଁ, ତୁମେ ମାନେ ଏଇଟା କଥା କହୁଛ। ମୁଇଁ ଖରାପ। ହେ ମାନେ ପିଲା ଗୋବର ହଗବେ? ଲେଞ୍ଜକେ ଉଠାବ, ହଗସି କିନି ଯେ ମୁଇଁ ଯା କିରିଆ ବେଲେ ସେ କିରିଆ। ଇ ମାନେ ତ ଭୁବନେଶ୍ୱର କଟକ ଆଡ଼େ ଗଲେ କଟକିଆ ମାନକେ ଠକି କରି ପଲେଇ ଆସବେ। ଭାଇ ଖାଇ ନାଇଁ ତ। ଆଗୋ ଏଣେ କପଟି ଆମର କପଟ କଲେ। ହେ କୃଷ୍ଣ କପଟି କୃଷ୍ଣ କପଟ କରି କରି ଦୁର୍ଯ୍ୟୋଧନକେ ମାରିଲେ। କପଟ କରି କରି ନିଜର ଭଞ୍ଜା ଅଭିମନ୍ୟୁକେ ବଧ କଲେ। କପଟ କରି କରି ଅର୍ଜୁନକୁ ନାରୀ ବେଶ ସଜେଇ ଦେଇଥିଲେ। ଧରବି ଆର୍ ଏନ୍ତା ଝାଡ଼ି ଦେବି, ଆର୍ ଏନ୍ତା ଝାଡ଼ି ହିଁ ଦେମି। ହଁ, ଜାନି କରି। ମତେ ମାରବା ଲାଗି? ହଁ, ପୁରା ମାରି ଦେମି ଆର୍ ମାରି ହିଁ ଦେମି। ନେ ଗୋ, ରିସ୍ ଦେଖ। ହେ ତୋର ମକରକେ ଯେ ପହାନ୍ତି ହେଲେ ମରବାକେ ମରି ବି ଯିବା ବନ। ହଁ। ମରି ବି ଯିବା। ହଁ। ଯେ ହେତାକେ ତ ମାରବୁ, ମାରବୁ। ହଁ। ତୋର ଜୀବନକେ କେ ହାରବୁ? ହେ ଲୋକ ଜୀବନ ବଚେ ବୋଲି ଲକ୍ଷ ଲକ୍ଷ ହସ୍ପିଟାଲ ବେଟି ଲଗେଇ ହଉଛନ୍। ଦୁଇ ଲୋକ ମରି ଯିମୁ ଯେ କେସ୍ ପତର ନାଇଁ ହେନା। ଏକ ଅଲାଜୁକିଆନ। ପଥରକେ ରଖି କରି ମୋର ସଙ୍ଗେ କଥାବାର୍ତ୍ତା ହିଆ। ପଥର ରଖମି କେ ହେଲେ। ଉଲ୍ଟାଇବା। ଇଛନ୍ କାନକେ ଧରବ ନା? ଆରେ ହାତ କବ। ତମର ଏ ଜାମାକେ କୁତଲା। ଲୁକେଇ ଦେମି। କେନ୍ତି ଲୁକାବୁ? ଆମର ବାପ। ମୋର୍ ତି କାଟାକେ ଲୁକେଇଛୁ। ନାଇଁ ଗୋ, ମୋର୍ ତି କାଟା ଲୁକେଇଛୁ। ମୁଇଁ ତୋର ଲୋକ କେନ୍ତି ମୁଇଁ ଲୁକେଇଛେ? ପଥରକେ ଜର ରଖି କରି ଆସବ ବଏଲି। ରଖିଦେନ ନା। କେନ ରଖଲ? ଆମର ବାକସ ତି ଅଛି। ଭିତରେ ବାକସ ଗୁଟେ ରଖିଛ? ଏ, ତାର ଚଉନି ବାକସ ତି ଦେଖିଛୁ କେ? ନାଇଁ ମା। ବଜାରକେ ଯାଏସି। ଆମ ଛୁଆ ବେଲୁ ସାଙ୍ଗ ଆମେ ତାର ବାକସ। ତାର ଗୋ ଆଠନା ଧରି କରି ଯେନି। କୁବି ବାଲା ଲଗେ ଯିବା। କୁବି କେଜି କେତେ ଗୋ? 120, ଦୁଇଟା ଭରଲା। ବେଗନ ବାଲା ଲଗେ ଯିବା। ବେଗନ କେଜି କେତେ ଗୋ? ଆପଣ ମାନେ ଏନ୍ତି କରି କରି ତାର କାମ କରି। ହଁ, ଦୂର ଥିବା। ଦେଖ। ଇ ମା ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଭଗବାନ। ଭଗବାନ ବିଷ୍ଣୁ ଜାନି ପାଇଲେ ଯେ ଏ ବୃନ୍ଦାବତୀ ସତୀ ଥିବାର ପର୍ଯ୍ୟନ୍ତ ଆଉ ମୁଇଁ ଜଲନ୍ଧରକେ ମାରି ନାଇଁ ପାରେ। ହଁ, ହଁ। ତ ଭଗବାନ ବିଷ୍ଣୁ ଦୁଇଟା ଅବତାର ଧାରଣ କଲେ। ହଁ, ହଁ, ହଁ। ଗୁଟେ ଅବତାରେ ଜଲନ୍ଧର ସଙ୍ଗେ ଯୁଦ୍ଧ କରୁଛନ୍, ଆଚ୍ଛା। ଆଉ ଗୁଟେ ଅବତାରେ ଜଲନ୍ଧର ପତ୍ନୀ, ଜଲନ୍ଧର ରୂପ ଧାରଣ କରି କରି ଜଲନ୍ଧର ପତ୍ନୀ ବୃନ୍ଦାବତୀ ସଙ୍ଗେ ରମଣ କଲେ। ହଁ। ଯେନ୍ ଦିନ ମା ବୃନ୍ଦାବତୀ ଆଉ ଭଗବାନ ବିଷ୍ଣୁଙ୍କର ସଙ୍ଗତେ ରମଣ କଲେ, ଆଚ୍ଛା। ତାଙ୍କର ସତୀପଣଟା ନଷ୍ଟ ହେଇଗଲା। ହଁ, ହଁ, ହଁ। ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ମରିଗଲେ। ସତୀ ଭ୍ରଷ୍ଟ। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ, ତୁତି ଜାଣିଥାରେ ପର ପୀରତିର। ଭାଇ, ଖାଇ ଦେଖନୁ। ଏଗୋ ପଥର ବାହାର କରୁଛେ। ହଁ, ଗିଲଲା, ବୁଲା ଗୁଡ଼ା ଗିଲି ଦେଲା, ଇଚ୍ଛା ସମୟ ଦେଲା, ବାହାର କରି ପାରିନି। ଏ ବୁଆ, ହେ ଦେଖ। କାଣା? ଇଟାକେ ଏ ଭରି ଦେଲା ନା ବୋଲଥିଲ ଯେ। ଏ ଦେ ବାହାର କରିଦି। କିନ ସେ ରଖିଥିଲ? ଆମର ବାକସ ତିନେ ବନି। ଯେ ମା ବୃନ୍ଦାବତୀ ସଙ୍ଗେ ଯେନ୍ ଦିନ ଭଗବାନ ବିଷ୍ଣୁ ସମ୍ପର୍କ ରଖଲେ, ଆଚ୍ଛା। ବୃନ୍ଦାବତୀର ସତୀତ୍ୱ ନଷ୍ଟ ହେଲା ପରେ, ହଁ। ତାର ପତିର ପ୍ରାଣ ଚାଲିଗଲା। ଆଚ୍ଛା। ତୁମେ ହେ ପର ପୀରର କଥା ଶିକ୍ଷା ଦିଆସିଛ ଆମର ଗାଁ। ଯେ ମୁଇଁ କେଁ ହେଲେ ବୋଲୁଛେ କୋନେ ଗୋ? କାଲି, ହଁ। ଆଜି ଆମେ ଦେଖମୁ ମା ଭଉଣୀ ବୋଲିକରି ବେଞ୍ଜାରନ ଦଣ୍ଡ ନୃତ୍ୟକେ ରାତି ସାରା କାଲି ଫୁଲ ଶୋଇଛନ୍। ଆନିଛନ୍ ହଏ। କାଲି ଶୁଇ ଦେଇଥିଲେ, ହଁ। ଆଜି ଚେତମୁ ବୋଲି। ଯେ ତୁମେ ଏତେ କଷ୍ଟରେ ମା ଭଉଣୀ ଚେତି କରି ଦେଖୁଛନ୍ ତମକୁ ଯେ, ଇ ତୁମ ଠାରୁ କାଏଁ ଶିକ୍ଷା ପାଇବେ ରେ, ଏ ଅଲାଜୁକ ଜ୍ଞାନ। ଆରେ ଏ ଭାଇ ଖାଇ, ପୁଅ ଖାଇ, ଝି ଖାଇ, ହାତ ଗୋଡ଼ ଖାଇ। ଏ, ତୁଇ ପୁଅ ଖାଇ, ତୁଇ ଝି ଖାଇ, ତୁଇ ଆଲୁ ଖାଇ, ତୁଇ ବଡ଼ି ଖାଇ, ତୁଇ ଚିଙ୍ଗିଡ଼ି ଖାଇ, ଏ ଶାଗ ଖାଇ, ଏ ବେଗନ ଖାଇ, ଏ ଭେଜା ଖାଇ, ଏ ଦର୍ପଣ ଖାଇ, ଏ ଦର୍ପଣ ଖାଇ, ଏ ଦର୍ପଣ ଖାଇ, ଏ ତୁଇ ଦର୍ପଣ, ଏ ତୁଇ ଦର୍ପଣ, ଏ ଗାଡ଼ି ଲାଗଲା ନା ବୋଇଲୁ, ଗାଡ଼ି ଲାଗଲା ନା ବୋଇଲୁ ରେ ବାବୁ, ଗାଡ଼ି ଲାଗଲା ନା ବୋଇଲୁ। ଛାଡ଼ ବେ, ଓକେ ଛାଡ଼। ନାଇଁ, ଯିବାର ମତେ ଅଛେ କି ଯିବାର ତୁମେ ଅଛ ଯେ ଗାଡ଼ି ଲାଗଲା ନା ବୋଇଲୁ? ସହଦେବର ବହ। ନାଇଁ, ନାଇଁ, ତୁମେ ସିନା ତୁମର ଘର ଯିବା ଇହାଦେ, ହେତିର୍ ଲାଗି କହେସି ମୋର ଏରିଆକେ ନାଇଁ ଆଇବ ବୋଲିକରି। ମୁଇଁ ଖରାପ କହେନି କି? ଯୋଉ ରେ ମଗର। ହେନ୍ତା ବି ନାଇଁ କହନ୍। ହେତେ ସାରା ଗେଲ ମତେ ଏକା ପାଲିକେ ତୁମେ ଦେଲେ। ଏ ମା, ଗାଲି। ନାଇଁ, ନାଇଁ। ଛାଡ଼, ହେଇ ଯାସି ବା। ଭୁଲ ହେଇଗଲା। ଏ ମା, ମୋର ଭୁଲ ହେଇଯାସି। ଶାଗ ଖାଇ, କୋବି ଖାଇ, ଭାଜି ଖାଇ ବଏଲ ଯେ ମୁଇଁ ହଁ ବି ବଏଲି। ଖାଇବି ବି ହଁ, ଶାଗ ସବଜିର କଥା। ଏ ଦର୍ପଣ ଖାଇ ବଏଲ ଯେ। ହଁ, ଦି ଦର୍ପଣ ଖାଇଲ ଯେ, ଦି ଦର୍ପଣ ଚୁପଲ ନା ଯେ। ଖାଇଲ କି ଚୁପଲ? ଏ ଦର୍ପଣ ହେ ଟଟି କଟି ନି ଯେ, ହେ କାଁଚ ଫାଟି ଗଲା। ଏ ମା, ହାଟା ଯଦି ଖାଇବ ବେଲେ, ଟୋଟା ତେ ଅଲ ଜଲ ଏଟା ଛୁଆ ବେଲନୁ ଯେତେ ନି ଖେଥିବ। ଏଟା ଖର ଖରା। ମତେ ପନକି ଖାଇ ବଏଲେ, ହେ ପନକି ଖାଇଲେ ହେ ମୋର ପୁଟା ରହେବା ଗୋ? ଇଲା ଖାଇ ବଏଲେ, ଇଲା ଖାଇଲେ ହେ ମୋର ଟଣ୍ଟି କରକରେ ନେଇଛି। ଡାହା ଖାଇ ବଏଲେ। ଲୋକ ହେନ୍ତି ନାଇଁ ମା। ଇଲା ବିଲେ ଜାନସ କେ, ଦାଁ, ଦାଁ, ଦାଁ ବୋଲସନ୍। ଆମର ଆଡ଼େ ଏନ୍ତି ନାକେ ସଙ୍ଗେ ଦେ ଛୁଆ ପିଲା। ଦାଁ କେ ନାକେ ସଙ୍ଗେ। ହଁ, ଟିପି କେ। ଗରମ କରି କରି। ଗରମ କରି। ନାକ ନେ ଭାସତ କେ ଗୋ, ବଦମାସ ହେଲେ। ମା ମାଉସୀ ଗୋ, ମୋର କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ପର ପିରତି କରବାଟା ଖାଲି ଛାନିଆଙ୍କର ସୁଖ। ବୁଝିପାରୁଛ? ପର ପିରତି କଲେ ନିଜର ସ୍ୱାମୀର ଆୟୁଷ ହାନି ହେସି। ନାଇଁ, ତୁମ ଠାରୁ ଆମର ଗାଁ ଲୋକ କାଇଁ ଶିକ୍ଷା ପାଇବେ? ବେସରମି। କେନ୍ ହଉଛି ନି, ମୁଇଁ ତ କରିଛେ। କେତେଟା ମନୁଷ କରିଛେ? ତିନଟା। କେନ୍ଟା? କେନ୍ ଲାଗି ରଖିଛେ? ଚାଲ ଦେଖା ତ। ଗଲେ, ହେ ଦେ। ଏକ ଆର୍ ଦୁଇ, ଏକ, ତିନ। ଇ ଲୋକ କେଁ ଯେ ଅଲଗା ବସିଛେ? ଇଟା ନେ ପଟର। ଯେ କେନ୍ଟା କେତେ ଦଶ କରିଛେ? ବଡ଼ କେ? ବଡ଼ ଇଟା। ଆଗ ହୋ, ଏ ଦେ ଇଟା। ନାଇଁ, ନାଇଁ, ବଡ଼ ଜାନି ଶୁନା ନାଇଁ ହେବା। ଇମାନେ କେତେ ଦାଁତ କରିଛନ୍? ଇମାନେ ଚାର୍ ଦାଁତ। ଆର୍ ମଝିରଟା? ଦୁଇ ଦାଁତ। ଏଟା ଏବେ ପୁରଉଛନ୍। ଯେ ଇ ତିନ୍ ଲୋକର୍ ଭିତରେ ସବସେ କମିଆ ଲୋକ୍ କେନେ ପୁତା? ବିଶ କମିଆ ବେଲେ ମୋଝାର ପଗଡ଼ି ବାଲା ନା ଗୋ। କାମ ବେଲେ ଗୋ। 2 ଟଙ୍କା ଯେନ୍ତା କରି ଆନିକରି ପୋଷୁଛେ। ଏ ସରମି। 2 ଟଙ୍କା ଯେନ୍ ବାନ୍ ବି କମେଇ କରି ପୋଷୁଛେ। ହେ, ଏ ପିଲା, ଏ ମକର, ମା ମାଉସୀକୁ କରେ ଜୁହାର। ଛନେକ ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ମାଇଝିର କଥାକେ କିଏ ଧରି କରି ଏନ୍ତା କଲେ ନର୍କ କୁଣ୍ଡକେ ସେଇ ଯିବା। କଲି ଯୁଗେ ଯଦି ମୋର୍ କଥା ଯିଏ ଧରଲା, ବୁଝିପାରିଲ? ନିଦ ଭର ଶିବା, ଆର୍ ଭୋଗ ପେଟ ଭର ଖାଇବା। ଇଟା ଭାବିଲେ କିଛି ବି ପିନ, ଇଟା ଭାବିଲେ କିଛି ବି ପିନ। ହେଟା ପରେ ବଡ଼ ବଡ଼ କନିଆ ପରେ। କେଁ ହେଲା, ଭାଗୁଛନ୍ ନା? ୟା ଦେଖ, ହେ ଖଡ଼ ତଲେ ବାସି ଡାବି ଦିଛେ ଆର୍ ନୁନିଆ ମାଛ ପୋଡ଼େ ଦିଛେ। ଆର୍ କଞ୍ଚା ମିର୍ଚା ଟେଙ୍ଗରି ଦିଛେ ଦେଖ। ତମକୁ ନେଇ ପଚରନ୍ କେନ, ଶୁଙ୍ଗନ୍ ବି ନେଇ। ନେଇ ଗୋ, ବାବୁ ମାନେ କାନ୍ଦଲେ ନା ଯେ ପଲଉଛନ୍। ଇଟା ଭାବିଲେ କିଛି ବି ପିନ, ତୁତି ଜାଣିଥାରେ ହେ, ପର ପିରତି ସମାନ। ମକର, ଯାହା କହେଲ କହିଦେଲ, ଭୁଲ ଚୁକ ହେସି ବି ସମକର। ଯ, ସେ ପିଲାଙ୍କୁ କହବ ଯେ ପିଲା ଯଦି ଚାହୁଁଛନ୍, ନିଜେ ମୋର୍ ଘରକେ ଆସବେ, ଆମର୍ ଘର ଦ୍ୱାର ଦେଖିକରି ଯିବେ। ଆମର୍ ଘରେ ଇହାଦେ ପ୍ରଭୁ ଜଲୁଛେ ବୁକ୍ ଭାକ୍, ବୁକ୍ ଭାକ୍, ବୁକ୍ ଭାକ୍। ଦେଖ, ହଜାର ହଜାର ଲିଚୁ ଲାଇଟ୍ ଲାଗିଛେ। ପ୍ରତିଷ୍ଠା ଚାଲିଛେ ଆମର୍ ଘର। ଆରେ ସେନେ ଶୁଇସନ୍ ତମର? କେଁ ବୋଲି କହେମୁ? ନାଇଁ ଗୋ, ଏଇଟା ଆମର୍ ହେ ଚଠା ବୁଠା ମାନେ ଶୁଇସନ୍। ଯ। ସେ ପିଲାକେ କହ। ଯ, ସେ ପିଲାକେ କହ, ଯ। ତମେ ନାଇଁ ଯ। ବିଲକୁଲ ନାଇଁ ଯ। ମତେ ଯାଇଥିଲେ ବି। କେନ୍ତି କି? ଯାଇଥିଲେ ବି ଭଲ୍ ହେଇଥିତା ବୋଲୁଛେଁ ମୁଇଁ। କାହିଁକି? ବାବୁର ଘରକେ। ତମକୁ ବେଶ ଲାଜ ସରମ ଲାଗୁଛେ କି ନାଇଁ? ଘର୍ ନି କୁହେନି ନା କେଁ? ଜମିନ ବାଡ଼ି ସବୁ ଅଛେ ବୋଇଲେ। କିଛି ଦରକାର ନାଇଁ ନ। ସେ ପିଲାକେ କହବ ନିଜେ ଆସବେ, ଆର୍ ମୁଇଁ, ଯା। ଠିକ ଅଛି, ନାଇଁ ଯ ବୋଲ। ଇ ମାଇ ଦୂତୀ କା ବୋଇଲା ଯାଉଛି ମୁହିଁ, ଇ ମା ମୋ ବଚନ ମାନିଲ ନାହିଁ। ଆହା ଶୁଣି ରାଧିକା ନ ଦେଲେ ଉତ୍ତର। ଉତ୍ତର ଗୁଟେ ଦେବାର କଥା। ଆରେ ଗଲା ବାଟେ ତତେ ମାରୁହା ପର ଦୂତୀ, ଘିଚିବେ ବୁଢ଼ା ହୁଣାର। ଭାଇ ଖାଇ ହେନ୍ତା କାମ ମାନେ କଲେ ମରିଗଲେ ଲୋକ୍ ଏଟା ହେସନ୍। ହୁଣାର ମାନେ ଘିଚି ସେତ୍ କେ ଆର୍ ଘିଚି ଘିଚି। ହୋସ୍ କରି ଉଠମି ଆର୍ ହୁଣାର ଟୋଠି କେ ଚାପ ବିଶ୍ୱ ରେ ବାବାର। ମତେ ହୁଣାର ଘିଚବା ପରେ। ଇ ମାଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଦେଖିଣ ଯଶୋଦା ସୁତ, ଦେଖିଣ ଯଶୋଦା ସୁତ, ପଚାରନ୍ତି ସହି।